ଅତି ସୁନ୍ଦର, ସାତ ଜନ୍ମ ଯାଏ ସେ। ତେଣୁ ଯୋଗ୍ୟ। ଏ ବାବୁ, ତୁଇ ସକାଲୁ ଇଛେନ୍ ତ କିଛି ନି ଖାଇବାର୍। ଖେଇଛେଁ, ସକାଲେ ସିଙ୍ଗଡ଼ା ବରା ସବୁଟା ଖେଇଛେଁ। ଇ ବୋ, ସିଙ୍ଗଡ଼ା ବରା ସବୁ ଖାଇଲେ ଫେର୍ କେନ୍ତା ଉପାସ ରହିଲୁ ବୋ? ହେଁ? ସକାଲେ ତ ଖେଇଛେଁ, ଇହାଦେ ଉପାସ ରହିଛେଁ ନା। ହଁ। ଓମ୍ ନମଃ ଶିବାୟ। ଟିକେ ଟିକେ କରବ ଇଏ। ଶିବ ତୁଲ୍ୟ ଅଟ, ନିଷ୍ପାପ ହୋଇଣ। ହ୍ୟାଲୋ ଗାଇଜ୍, ନମସ୍ତେ, ଜୟ ମା ସମଲେଇ। ଆଜି ମହାଶିବରାତ୍ରି, ଆଉ ଆଜି ଆମର ଶିବରାତ୍ରି ଲାଗି ଆମର ଶିବ ମନ୍ଦିର୍ ନ ଉପାସ ରହୁଛନ୍ ଜାଗର ଜାଲିକରି। ଆଉ ହେନ ପୁରାଣ ଗାଏବାର୍ ଲାଗି ମତେ ଡାକିଛନ୍, ତ ଯିମା, ପୁରାଣ ଗେଇ ଦେଖମା। ଠିକ୍ ଅଛେ, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଭଲ୍ ଲାଗଲେ ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରୁନ୍। ଆଉ ବେଟା, ଯିମା? କହିଦିଅ, ଲାଇକ୍ କର, ସେୟାର କର ବୋଲ ବେଟା, କହ। ଲାଇକ୍ କର, ସେୟାର କର। ଆଉ ସବସ୍କ୍ରାଇବ୍ କର। ଆଉ ସବସ୍କ୍ରାଇବ୍ କର। ଭିଡିଓକେ ଲାଷ୍ଟ ତକ୍ ଦେଖ। ଭିଡିଓ ଲାଷ୍ଟ ତକ୍ ଦେଖ। ଠିକ୍ ଅଛେ, ଦେଖମା ଆଗକେ। ଇଟା ଆମର୍ ଗାଁର, ଆମର୍ ମେଟଗୁଡ଼ି। ବାବୁ ଆସ୍ମି ବୋଲି ମୋର୍ ସାଙ୍ଗେ କାନ୍ଦୁଥିଲା, ଆଉ ସେଟାକେ ନି ଆନେ ବହିନି, ଆଉ ନି ଆନି କାନ୍ଦୁଥିଲା ସେ। ଆଉ ଇଟା ଆମର୍ ମନ୍ଦିର୍ ଆଡ଼େ ଯାଉଛେ। ମନ୍ଦିର୍ ତ ଆମର୍ ଗାଁରେ ନିନ, ଇଟା ଗୁଟେ ଘର୍ରେ ଗୁଟେ ଜଣେ ପୂଜା କରୁଛନ୍। ଶିବ ଲିଙ୍ଗ ଆଉ ସବୁ କିଛି ରଖିକରି ପୂଜା କରୁଛନ୍। ଏ ଦେଖ, ଇଟା ମନ୍ଦିର୍ ତ ନିନ, ସାଧା ଜାଗାରେ କରାହେଇଛେ କି ନି ପିଲା? ପୂଜା। ଛୁଆ। ଦେଖ ରେ, ଦେଖ, ଦେଖ। ଇଆଡ଼େ ଟିକେ ଦୂର ତ। ସାତ ଜନ୍ମ ଯାଏ ସେ ଘୁଷୁରି ଜନ୍ମ ହୁଏ। ତାପରେ ସାତ ଜନ୍ମ ଯାଏ। କାଁ କରବେ ଇଟା? କିଏ ଆନି ଦେଇଛେ? ଓମ୍ ବ୍ରହ୍ମ ଦ୍ୱାରಂ ବଲବତ୍ୱಂ। ଭୋଗ ଲଗାଲେ ସମୟ। ଭୋଗ ଲଗାଉଛନ୍ ବେଲେ ଜାନି। ଏ ବାବୁ ନି ଭୋଗ ଲଗାଉଛନ୍। ଭୋଗ ଲଗା। ସାଧୁ ଥାଇ ବି ଘାତ ହୋଇ ସନ୍ଧ୍ୟା ଚଳୁ ଦିନ। ସାତ ଜନ୍ମ କୁମ୍ଭୀପାକ ନର୍କେ କାଟେ ଦିନ। କହିଲି ବୁଝାଇ ସନ୍ଧ୍ୟା ଇନେ ବିପ୍ର କଥା। ଏବେ ଶୁଣ ରୋଷେଇଆ ବ୍ରାହ୍ମଣ ବାରତା। ଯେ ବ୍ରାହ୍ମଣ ପୁରୋହିତ ଏଇମାନଙ୍କର ମହାପାପୀ ମଧ୍ୟ ଗଣା ସେଇ ଦେୟବର। ହଉଛେ। ନି ସେ କେନ୍ତା କରୁଛନ୍ ଆମର୍ ଜୁଏଁ ଆରୁ ଝି ବୋଲଛନ୍ ଯେ, ଛାନୁଛନ୍ ଇଟା। କାକି, କାଁ କରିଛ ଗୋ? ମଟର ଚନା ବୋଇଲେ ତରକାରୀ ହେବା। ଠିକ୍ ହେ। ପୁରୀକେ ଟିକେ ଦେଖେଇ ଦିଅ। ପୁରୀକେ ଦେଖାମା ଆଜ୍ଞା। ଇଟା କାଣା ହେ? ପୂଜା ସାମାନ। ୟା, ଏ ପିଲେ, କିଏ କିଏ ଉପାସ ଅଛ ବୋ? ସବେ ଅଛ ଉପାସ? ହେତ୍ରେ କା। ଏ ବାବୁ, ତୁଇ ସକାଲୁ ଇଛେନ୍ ତ କିଛି ନି ଖାଇବାର୍। ଖାଇଛେଁ ସକାଲେ, ସିଙ୍ଗଡ଼ା ବରା ସବୁଟା ଖାଇଛେଁ। ଇ ବୋ ସିଙ୍ଗଡ଼ା ବରା ସବୁ ଖାଇଲେ ଫେର୍ କେନ୍ତା ଉପାସ ରହିଲୁ ବୋ? ହେଁ? ସକାଲେ ତ ଖାଇଛେଁ, ଇହାଦେ ଉପାସ ରହିଛେଁ ନା। ହଁ, ଏଟା ଗୁଟେ ଆଚମ୍ବିତ ଉପାସ ହେ ବୋ। ହେଁ? ତୁଇ ଯେ ରେ ବେଟା? ମୁଇଁ ଗଲା ସକାଲେ ସିଙ୍ଗଡ଼ା ବରା ଖାଇଛେଁ। କଡ଼ା ଲୋକ୍ ମାନେ ବୋ। ସକାଲେ ଖେଇଛ ଆର୍ ଫେର୍ ଉପାସ ଅଛ ବୋଲ। ଉପାସ ଅଛେଁ। ଓ ବୋଲେ ଇଛେନ୍ ଉପାସ ଅଛୁ। ହଁ, ହେନ୍ତା କେଁ? ମୁଇଁ ଫେର୍। ଏଛେନ୍ ଖେଇଛୁ କେଁ? କି ସକାଲେ? ଇମାନେ ଏଖା ଶିବରାତ୍ରି ମାନୁଛନ୍। ଆଉ ସିଙ୍ଗଡ଼ା ବରା ଖେଇଛେଁ ମୁଇଁ। ତୁଇ ଯେ ରେ? ସିଙ୍ଗଡ଼ା ବରା ଖେଇଛେଁ, ଲେକିନ୍ ଇହାନୁ ଉପାସ ଅଛେଁ। ହଁ, ଠିକ୍ ହେ, ତମର ଉପାସ ଆର୍ ଦର୍ଶନ ବ୍ରହ୍ମାଙ୍କ ମୁଖରୁ ଏହା ଉପମନ୍ୟୁ ଶୁଣି ଜଣାଇଲେ ମସ୍ତକରେ ଝୁଡ଼ିବେନି ପାଣି। ନିର୍ଲେପ ନିର୍ଗୁଣ ସେ ଯେ ଅନାଦି ଶଙ୍କର, ଆକାଶ ସ୍ୱରୂପ ସେ ଅକ୍ଷର ରୂପର। ସେ ପ୍ରଭୁ କେମନ୍ତେ ମୋତେ ହୋଇବେ ଗୋଚର, ସହଜେ ମୁଁ ବହିଅଛି ନର କଳେବର। ସେ କଥା କହିବା ପାଇଁ ନୁହଁଇ ମୁଁ ସକ୍ଷ, ଆପଣଙ୍କୁ ଯେଉଁ କଥା ନୁହଁଇ ପ୍ରତ୍ୟକ୍ଷ। ଶିବ ବୋଲି ଶବ୍ଦ ମାତ୍ର ଜାଣିଅଛି ମୁହିଁ, କି ବୋଲି ଜାଣିବି ଏଥୁ ଆନ ନ ଜାଣଇ। କେବଳ ମାର୍ଗରେ ସେହୁ ଦିଶନ୍ତି ଦର୍ଶନ, ତାହା ମୋତେ ଅଗୋଚର ଜାଣ ପଦ୍ମାସନ। ମୁଁ କେବଳ ଜାଣେ ଶିବ ବୋଲିବେନି ତନୁ। ପ୍ରସାଦ ବଣ୍ଟନ ସମୟ ହେଇଗଲା। ଏଛେନ୍ ଏଟା ବାଣ୍ଟୁଛନ୍। ଏ, ପାସ୍କେରି ଯା କହ। ଏ, ଫୁକି ଦେ ତ କେଦା, ଜଲବା ହେଲେ। କେତେ କୁହୁଡ଼ି ତ ଆଇନ। କେତେ ନି ଫୁକନୁ। ୟାର କେ କୁହୁଡ଼ି। ଆରେ ଫେର୍ କର। ଝାର ଉଡୁଛି ବା। ଏ, ନି କର। ଇଟା ଖା ରେ, ବାବୁ। ଇଆଡ଼େ ପଛକ। ଆମେ ଓମ୍ ନମଃ ଶିବାୟ ପ୍ରଭୁ। ଆଗୋ ଯିମା। ପ୍ରସାଦ ଖାଉଛନ୍ ଏବେ। ଯା, ତମରଟା ପ୍ରସାଦ ଜାଗା। ହେଁ? ତମରଟା ପ୍ରସାଦ ନି ଚିନି କେଁ? ଇଟା ଯେ। ହେନ୍ତା କେଁ? ହେଟା ବେଲେ, ମୁଇଁ ଏଟା ବୋଲଛେଁ ଯେ ଖାବାର୍ ନି। ଏ ବାବୁ, ଖେଇ ଦେ ରେ। ଖା ଯିମା। ପ୍ରସାଦ ଖେଇ ଦେ। ଇ ପରେ ଭୋକ୍ ଲାଗୁଥିଲେ ଗଲାନି। ରାଧା ଗୁଟେ ଯେନ୍ତା ରାଧା। କେନ୍ତା? ରାଧା ଗୁଟେ ଲୋକ୍। ପ୍ରସାଦ ଏଟା ଏବେ ଦଉଛନ୍। ମା ଖାଲିଆ, ଖାଲିଆ, ଖାଲିଆ। ବସ ରେ ବାବୁ, ବସ ରେ ବାବୁ। ଇ ଉପରେ ଥି ଦଉଛନ୍। ଉପରେ ଥି ଦଉଛନ୍ ନା। କାଣା ବୋଲସନ୍ କହିଦିଅ ତମେ ହେଲେ। ଆମେ ବି ନି ଜାନୁ, ଇ ମାନେ ତ। ଲାଇକ୍, ସେୟାର, ଫଲୋ କର ତ ବୋଲ, ଆରେ କି ସବସ୍କ୍ରାଇବ ବୋଲସନ୍ ଯେ। ଶାୟରୀ ମାନେ ରାଖରେ କହିଦେ ରେ। ଆମର୍ ଶାୟରୀ ମାନେ ଲାଜା ହେଇଗଲେ ଆର୍ ନି କହେଲେ। ଯାହାକେ ଭଲ୍ ଲାଗୁଛେ ବୋଲେ ଲାଇକ୍ କରବ, ସେୟାର କରବ ଆରୁ ଚ୍ୟାନେଲ୍ କେ ସବସ୍କ୍ରାଇବ କରବ। ହେତ୍କି ତ ଆରୁ। ଠିକ୍ ଅଛେ, ନମସ୍କାର।